ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome back to new vlog. ଆପଣମାନେ କେନ୍ତା ଅଛନ୍? I Hope କି ଭଲରେ ଥିବେ, ଆମେ ଭଲରେ ଅଛୁ। ତ ଇଟା 4 ବଜର ଭିଡିଓ। ତ ମୁଇଁ ଭିଡିଓ ଏଖେନ୍ ଷ୍ଟାର୍ଟ କରୁଛେଁ। ନି ଖାଏ ବେଟା ମୁଇଁ। ବାବୁ ଖାଉଛେ ବିସ୍କୁଟ ଆଉ ନଟଙ୍କି କରୁଛେ। ତ ଇଟା ବାବୁ ଖାଉଛେ ବିସ୍କୁଟ, ଗୁଡ୍ ଡେ ବିସ୍କୁଟ। ଗୋଟେ ପକେଟ ଆନିଥିଲା, ଖାଇ ସାରିଦେଲାନ, ଆଉ ଚାରିଟା ଅଛେ। ଧର ଖାଅ କହିଦେ। ମାମ ମାମ କର। ମୁଇଁ ଖାଉଛେଁ। ଚଲ୍ ଇନ ବସିକରି ଖାଇବୁ। ବସିକରି ଖାଇବୁ। ବସ୍ ଇନ ବସ୍। ଘରେ କେହି ନିନ, ମୁଇଁ ଆଉ ବାବୁ ଅଛୁଁ। ତ ବାବୁ ଏଖେନ୍ ଯାଇଥିଲା ଦୁକାନକେ ତାର୍ ବାପା ନେ, ଏଇଟା ବିସ୍କୁଟ ଗୁଟେ ଆନଲା ଆଉ ଖାଉଛେ। ଧନିଆ ପତର୍ ଯେନ୍ ଦେଖେଇଥିଲି ଛୋଟ୍ ଛୋଟ୍ ହେଇଥିଲା ଗଛ୍, ହେଇଗଲା ବଡ଼େ ବଡ଼େଟା। ଏଇଟା ଦେଖ ଭାଜି ଶାଗ୍, ଲାଲ୍ ଭାଜି। ଆଉ ଗୋଟେ ବସ୍ତା ଏଇଟା, ସେଇଟା ଛୋଟ୍ ଛୋଟ୍ ଅଛେ। ଆଉ ଏଇଟା ବି ଟିକେ ଟିକେ ବଡ଼ ହେଲାନ। ଚାରିଟା ବସ୍ତା ଅଛେ, ତିନିଟା ଥି ଭାଜି ଶାଗ୍, ଗୋଟେ ଥି ଧନିଆ ପତର୍। ଦେଖ। ଧନ। ଇଦି ଦେଖ ତ। ଛୁନା। ବାବୁ। ଦେଖ। କାଣା ମାରୁଛୁ? କାଏଁ ବିସ୍କୁଟ ଖାଉଛୁ? ଗୁଡ୍ ଡେ କହିଦେ। ଆଉ ଇଟା ହଜବେଣ୍ଡ ଯାଇଥିଲେ ସରଗିପାଲି, ବେଲେ ମୁଇଁ କହିଥିଲି ମୋର୍ ଦେହ୍ ହାତ୍ ଗୋଡ଼ଟା ବହୁତ୍ ଦୁଖଉଥାଏ, ତ ମେଡିସିନ୍ ଆନିଦେବ କହିଥିଲି, ବେଲେ ଇଟା ଆନି ଦେଇଥିଲେ। ଆଉ ବାବୁ ଲାଗି ପ୍ୟାମ୍ପର୍ସ ଆଉ ମୋର୍ ଲାଗି ସକ୍ସ ଦୁଇଟା ଆନି ଦେଇଥିଲେ। ସକ୍ସ ଗୁଡ଼ାକେ ଦେଖିଲି ତ ଭଲ୍ ଲାଗଲା, ଗୁଟେ ପିନ୍ଧି ପକାଲି, ଥଣ୍ଡା ଲାଗୁଥାଏ। ଆଉ ଇଟା ବାବୁ ଲାଗି ଅଣ୍ଡା ଚାଉମିନ ବି ଆନି ଦେଇଥିଲେ ଯେ ଶୁଇ ପଡ଼ିଥାଏ, ପଛେ ଉଠଲା ଆଉ ଖାଏଲା। ତାରପରେ ଏଇଟା ମୁଇଁ ମେଡିସିନ୍‌କେ ଦେଖିଲି ଆଉ ଖାଇଦେସି, ଛାଡ଼ି ଯିବା ଜଲ୍ଦି ନୁ କହିଲି, ଏଇଟା ଖାଇ ପକାଲି। ଗୁଟେ ଖାଇଲି କି ତ ଠିକ୍ ହେଇଗଲି, ଆଉ ତିନିଟା ଖାଇବି ନି। ତାରପରେ ମେଡିସିନ୍ ଖାଇ ଖୁଆ ସାରିଲି ଆଉ ମୁଇଁ ଗଲି ରାନ୍ଧବାର୍ ଲାଗି। ତ ମୁଇଁ ଆଜ୍ ରାନ୍ଧବି ଭାତ୍ ଦାଏଲ୍ ଆଉ ଶୁଖୁଆ। ଆଉ ଟିକେ ଟିକେ ଥଣ୍ଡା ଲାଗୁଛେ ବେଲେ ମୁଇଁ ଏଇଟା ଶାଲ୍ ଗୁଟେ ଉଡ଼ି ଦେଇଛେଁ। ଆଉ ସକ୍ସକେ ଆନି ଦେଇଛନ୍ ବେଲେ ଯିସେ ଟିକେ ପିନ୍ଧି ପକାବି କହେଲି। ଆଉ ପିନ୍ଧି ପକାଲି। ତ ଦେଖ, ଭଲ୍ ଲାଗୁଛେ, ତାଙ୍କର୍ ଚଏସ୍ ଭଲ୍ ହେଇଥିସି। ଏଟା ଭାତ୍ ହଉଛି, ଆଉ ଦାଏଲ୍ ବି ମୁଇଁ କୁକର୍ ଥି ବସେଇ ଦେଇଥିଲି। ଆଉ ଏଇଟା ଶୁଖୁଆକେ ଗରମ ପାନି ଥି ଧୁଇ କରି ଏଇଟା ତେଲ୍ ଥି ଫ୍ରାଏ କରଲି। ଆଉ ତାର୍ ପରେ ପିଆଜ୍ ପାତଲ୍ ମିର୍ଚା ଦେଇକରି ଭାଜିଦେଲି। ତ ଦେଖ ଭିଡିଓ ଆଗାରେ। ତାରପରେ ଇନେ ପିଆଜଟା ହେଇଗଲା, ଆଉ ମୁଇଁ ଟମାଟର ଦେଇଦେଲି, ଟମାଟରକେ ଭଲସେ ଭାଜିଦେବି। ତାରପରେ ଏଥି ନୁନ୍, ହଲ୍ଦି ଆଉ ମିର୍ଚା ପାଉଡର ଟିକେ ଦେଇଦେବି, ଟମାଟରଟା ତାନୁ ସିଝିଯିବା। ତାରପରେ ଶୁଖୁଆକେ ଦେବି। ତାରପରେ ଦେଖ, ଟମାଟର ହେଇଗଲା, ଆଉ ମୁଇଁ ଟିକେ ପାଏନ୍ ଦେଇଦେଲି। ତାର୍ ପରେ ଇଥି ମୁଇଁ ଝୁରି ଗୁଡ଼ାକେ ଛାଡ଼ିଦେଲି। ତ ଏନ୍ତା ଥରେ ବନେଇ କରି ଖାଇ ଦେଖବ, ଭଲ୍ ଲାଗ୍ସି। ତ ଦେଖ, ରେଡି ହେଇଗଲା ଆମର୍ ଶୁଖୁଆ। ତାରପରେ ଏଥି ମୁଇଁ ଟିକେ ଧନିଆ ପତର କାଟି କରି ଦେଲି। ଦେଖ, ସୁନ୍ଦର ଦିଖୁଛେ, ଭଲ୍ ବି ଲାଗୁଥିଲା। ଯେନ୍ତା ଦିଖୁଛେ ଏନ୍ତା ଲାଗୁଥିଲା ବି। ତାରପରେ ଆମର୍ ଶୁଖୁଆ ହେଇଗଲା ରେଡି। ତ ଭିଡିଓଟା ଏତେ ହିଁ ଥିଲା। ଭଲ୍ ଲାଗଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବ। ତ ଠିକ୍ ଅଛେ, ବାଏ ବାଏ।